ଇଟା ମୁଇଁ କେନେ ଅଛେଁ, ଆଉ ଇ ହରିଣ ମୋର୍ ପାଖେ କାଁ ହେଲା ଯେ ଅଛେ। ଭିଡିଓକେ ଲାଷ୍ଟ ତକ୍ ଦେଖ, ଜାନି ପାରବ। ଜୁହାର ବିନକା, ଜୟ ମା ସମଲେଇ। ସମ୍ବଲପୁରେ ଅଛେଁ ଆଉ ଫିର୍ ଡିୟର ପାର୍କ ନାଇଁ ଯାଏ, ଇଟା ତ ହେଇ ନାଇଁ ପାରେ। ଚାଲ ଯିମା ଡିୟର ପାର୍କ। ଯେନ୍ କି ଗଲେ ଟ୍ରାଫିକ୍ ଛେକଲା ରେ ବାବୁ ଆମକେ। ଡିୟର ପାର୍କ ରାସ୍ତାରେ ଆମେ ପଲେଇ ଆସ୍ଲୁ, ପହଞ୍ଚି ଗଲୁ ଆମେ ଡିୟର ପାର୍କ। ପହଞ୍ଚିଲା ପରେ ମୁଇଁ ବାହାରଲି ଟିକେଟ୍ କାଟବାର୍ ଲାଗି। ତାପରେ ଦୁଇ ଜଣ ପଇସା ଏକ୍ସଚେଞ୍ଜ କରିଦେଲୁ, ଟିକେଟ୍ କାଟି ସାରିଦେଲି, ଭିତରକେ ଗଲୁ। ଦେଖ ରେ ବାବୁ, ଆମର୍ ଟିକେଟ୍ ମାନେ ପୁରା ଚିରି ଚିରି ଦଉଛେ, କାଁ ହେଲା ଯେ। ତାପରେ ଦେଖଲୁ ସମ୍ବର, ସମ୍ବର ପରେ ନେକ୍ସଟ ଆସ୍ଲୁ କକଟେଲ୍, ଯେନ୍ଟା ଆମେ ଘରେ ରଖିଥିଲୁ, ଏବେ ତ ନାଇଁ ନ। ତାପରେ ଭୂତ ବଙ୍ଗଳା ନିକେ ଗଲୁ। ବାବୁ, ତିନ୍ ତିନ୍ଟା ଅଜଗର ଅଛନ୍ ବାବୁ, ଖାଇ ଖୁଆ ଦେବେ ବେଲେ ଫସି ଫୁସା ଯିମା ରେ ବାବୁ। ଚାଲ ରେ ବାହାର, ଇନୁ ପଲାମା। ତାପରେ ଦେଖଲୁ ମିଟୁ, ମିଟୁ ପରେ ମୟୂର। ଆକ୍ଚୁଆଲି ହରିଣଟା ଫ୍ରେଣ୍ଡଲି ଥିଲା, ମୋର୍ ପାସ୍କେ ପଲେଇ ଆଇଲା ଡାକଲି ବେଲେ। ତାପରେ ବହୁତ ସାରା ଥିଲେ, ବାକି ସେ ପଲେଇ ଆସ୍ଲା ମୋର୍ ପାଖେ। ଦେଖ ରେ ବାବୁ, ଇ ଗ୍ଲାସ୍କେ ଯେ ଟଚ୍ କରବ ନା, 500 ଟଙ୍କା ଫାଇନ୍ ଭରବ ରେ ବାବୁ। ବାଘ ମାମୁ ଶୋଇଛନ୍ ତାଙ୍କର୍ ସିଂହାସନରେ। ସମ୍ବର ପାଖେ ଗଲୁ ଯେ ବି ସେ ବି ବିଚରା ଖାଇ ଖୁଆ କରି ଶୋଇଛେ। ସେନୁ ଦେଖିକରି ଆସ୍ଲୁ, ଲାଷ୍ଟରେ ମୋର୍ ଗୋଲୁ ମା ବି ଶୋଇ ପଡଲା। ଆଉ ବାଘ ମାମୁକେ ଦେଖବାର୍ ଲାଗି ବହୁତ ସାରା ଭିଡ୍ ଥିଲେ। ଭାଲୁ ନିସ୍ତିଆ ବି ଶୋଇଥିଲା ରେ। ହରିଣ ମାନେ ମସ୍ତ ଘାସ ଖାଉଛନ୍। ମୁଇଁ ପୁରା ଥକି ଗଲି ବୁଲି ବୁଲି ସବୁଆଡେ। ଇନ ବ୍ଲଗ୍କେ କରୁଛେଁ ଏଣ୍ଡ। ଦେଖା ହେମା ନେକ୍ସଟ ମିନି ବ୍ଲଗ୍ରେ।